ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ ଅଛି ମୋର୍ ବ୍ଲଗକୁ। ଦେଖିପାରୁଥିବେ, ଏଇଟା ଗାଁରେ ବାଙ୍ଗମା ଡ୍ୟୁଟି। ତ ଚାଲୁନ୍, ଆଜିର ଇ ବ୍ଲଗ ମୁଇଁ ଦେଖାମି ଆପକେ। ଆଜିର हाय दोस्तों, हम घर के हैं। कहाँ जा रहे हैं आप लोग? स्कूल जा रहे हैं। आप कितना कितना पढ़ते हो? जहाँ। जहाँ बोले तो? आपका नाम क्या है? आपका नाम क्या है? पूनम। पूनम क्या? पूनम चुन्ना। कितना क्लास पढ़ते हो? बाल वाटिका। बाल वाटिका, ओके। और आप? आपका नाम क्या है? मेरे नाम लक्ष्मी प्रिया महान। कितना क्लास पढ़ते हो? एक। अभी कहाँ जा रहे हो? स्कूल। स्कूल जा रहे हो? हाँ। ठीक है। हाय। आपका नाम क्या है? रोजी। हाँ? रोजी। रोजी क्या? ना। कितना क्लास पढ़ते हो? बाल वाटिका। बाल वाटिका पढ़ते हो? बाय। बाय। ତ ଛୁଆମାନଙ୍କର ସାଙ୍ଗେ ଫାଇନାଲି ମଜାକ ମସ୍ତି ହେଇକରି ହେଲା ପରେ ମୁଇଁ ବାହାରି ଯାଏସି ମୋର୍ ହେଲିକପ୍ଟର ନେଇକରି। ବାହାରୁଥିସି ଆଉ ସମ୍ବଲପୁର ଲାଗି ଗୁଟେ ଭଡ଼ାଟେ ଆଏସି। ତାପରେ ମୁଇଁ ଇଟା ବାହାରି ଯାଏସି ସମ୍ବଲପୁର ଲାଗି। ଦେଖିପାରୁଥିବେ, ଇଟା ମୁଇଁ କଣ୍ଟାପାଲି ଯାକ ପହଞ୍ଚି ଗଲିନ। ଆଗେ ଇଟା ଦେଖିପାରୁଥିବେ, ଇଟା ସମ୍ବଲପୁର ୱେଲକମ୍ ଲେଖା ହେଇଛେ। ତ ଚାଲୁନ୍, ଫିର୍ ଆଗକେ ମୁଇଁ ଦେଖାମି। ତ ଇଟା ଦେଖିପାରୁଥିବେ ହୀରାକୁଦ ଷ୍ଟେସନ, ଇଟା ହୀରାକୁଦ ଷ୍ଟେସନ ତକ୍ ପହଞ୍ଚିଗିନ। ଇଟା ହୀରାକୁଦ ଷ୍ଟେସନ ନୂଆ ନୂଆ ଇଟା ବନୁଛେ, ଇଟା ବହୁତ ବଡ଼ ପ୍ରୋଜେକ୍ଟ ଇଟା ବନୁଛେ, ଦେଖିପାରୁଥିବେ। ସାଇଡ୍ ଆଡ଼େ ଇଟା ଯେନ୍ଟା କି ଅଛେ MCL, ଇଟା ହୀରାକୁଦ ଷ୍ଟେସନ ସାମନା ଥି। ତ ଚାଲୁନ୍ ଦେଖମା, ଫାଇନାଲି ଇଟା ପହଞ୍ଚିନି ମୁଇଁ PC bridge. ତ ଦେଖିପାରୁଥିବେ, ନଜାରା କିଛି ଏନ୍ତେ ଅଛେ PC ବ୍ରିଜର। ତାପରେ ମୁଇଁ ପଲେଇ ଆସି ଇଟା ମହାନଦୀ ବ୍ରିଜ। ଦେଖିପାରୁଥିବେ, ବହୁତ ଲମ୍ବା ବ୍ରିଜ ଏ। ଆଉ ଦେଖବାର୍ କେ ବହୁତ ବଢ଼ିଆ ଲାଗ୍ସି ପୁରା। ଦେଖିପାରୁଥିବେ, ଆଗକେ କେନ୍ତେ ବହୁତ ବଢ଼ିଆ ପୁରା ସୁନ୍ଦର ଦିଶୁଛେ ଲକ୍ଷ୍ମୀ ଡୁଙ୍ଗରି। ତ ଚାଲୁନ୍, ଆଗକେ ମୁଇଁ ଦେଖାମି। ତ ଇନର୍ ଭିଉ ତ କେତେ ବହୁତ ସୁନ୍ଦର ପୁରା ଦିଶୁଛେ, ପୁରା ସବୁଆଡ଼େ ଶାଗୁଆ ଶାଗୁଆ ଗଛ୍ ପତର୍ ମାନେ ଦେଖବାର୍ କେ ପୁରା ବହୁତ ବଢ଼ିଆ ଲାଗ୍ସି। ପୁରା ପାହାଡ଼ ତରୁ କରି ଯିବାର୍ କେ ହେବା ଗାଡ଼ି, ପୁରା ଭଲ୍ ଲାଗ୍ସି। ସମ୍ବଲପୁର ଆଇଲେ ଇ ନଜାରା ମାନେ ଦେଖବାର୍ ଲାଗି। ତ ଆଗକେ ଚାଲୁନ୍, ଫିର୍ ଦେଖଉଛେଁ ମୁଇଁ। ତ ଫାଇନାଲି ଇଟା ପହଞ୍ଚି ଯାଏସି ମୋର୍ ଲୋଡ଼ିଂ ପଏଣ୍ଟକେ। ଦେଖିପାରୁଥିବେ, ଇଟା ଟ୍ରାନ୍ସପୋର୍ଟିଂ ଆଇଛେ ସମ୍ବଲପୁର, ଟ୍ରାନ୍ସପୋର୍ଟିଂ ସାମାନ ନେବାର୍ ଲାଗି। ତ ପହଞ୍ଚି ସାରିଲା ପରେ ଚାଲ ଯିମା କାଉଣ୍ଟରକେ, କେନ୍ତେ କାଣା ଯେ ଦେଖାମି। ତ ଟ୍ରାନ୍ସପୋର୍ଟିଂକେ ଆଇଲେ ଟ୍ରାନ୍ସପୋର୍ଟ ସାମାନ ନେବାର୍ ଲାଗି କାଗଜ ପତର କରା ଲାଗ୍ସି। କାଗଜ ପତର, ସାଇନ୍ ଫାଇନ୍, ଷ୍ଟାମ୍ପ ଫାମ୍ପ ସବୁ ଲାଗ୍ସି। ଇନ ସବୁ ସାଇନ୍ ଫାଇନ୍ କରି ସାରିଲା ପରେ ବିଲ୍ଟା କାଟି କରି ବିଲ୍ କାଟିକରି ଇଟା ଆନଲୁନ। ସାମାନ ଆମର ତ ଇନ ଅଛେ, ଇଟା ସବୁ ଦେଖିପାରୁଥିବ। ସବୁ ଗନାଗୁନି କଲା ପରେ ଠିକ୍ ଅଛେ ଇଟା। ଇନୁ ଆଉ ଯୁଡ଼େ ରହବାର୍ କଥା, ସେ ଯୁଡ଼େ ଇନ ଆଉ ନେଇନ, ଟିକେ ଖୁଜବାର୍ ପଡ଼ବା ସେଟା କାହିଁ ଗଲା ଯେ। ତ ଫାଇନାଲି ମିଲି ଯାଏସି ସେ ଯୁଡ଼େ, ଦେଖିପାରୁଥିବେ ସହାଦେ ଇନ ସେ ଯୁଡ଼େ ଅଛେ। ତ ଇନ ଭାଇମାନେ କିଏ ଆଜି ଟିକେ ନେଇନ ତାକର୍ ଷ୍ଟାଫ୍। ମିଲଲା? ନିଜେ ଏକା ଲୋଡ୍ କରବାର୍ ପଡ଼ବା। କେତେଟା ଇଟା? ଭାଇ ଗୁଟେ ଧରଲେ ଇଟା, ଆଉ ଗୁଟେ ଇଟା ଅଛେ, ମୁଇଁ ଏକା ଧରବାର୍ ପଡ଼ବା। ନେଇକରି ଗାଡ଼ି ପାଖକେ ଇଟା ସବୁ ସାମାନ ପତର ରଖମୁ। ରଖି ସାରିଲା ପରେ ତାପରେ ନିଜେ ଏକା ଲୋଡ୍ କରବାର୍ ପଡ଼ବା। ଖୋଜବାର୍ କେ ପଡୁଛେ। ଦେଖି ପାରୁଥିବେ ପୁରା। ଏଟା ଗାଡ଼ିଟି ବ୍ୟାକ୍ କରିକିନା ଲଗେଇଦେମି ଇହାଦେ। ତ ଗାଡ଼ି ବ୍ୟାକ୍ ଏଟା କରୁଛେଁ। ବ୍ୟାକ୍ ହେଇ ସାରିଲା ପରେ ନିଜେ ଏକା ଲଦି ଦେମୁ, ଏଇଟା କମ୍ ସାମାନ ବି ଅଛେ। ତ ଚାଲୁନ୍ ଆଗକେ ମୁଇଁ ଦେଖଉଛେଁ ଫେର୍। ତ ଆମର୍ ସାମାନ ଲୋଡ୍ ହେଇଗଲା, ଏଇଟା ଦେଖିପାରୁଥିବେ, ବେଶୀ ସାମାନ ନେଇନ, ଯେନ୍ତାକି ଏଇଟା ଦେଖିପାରୁଥିବ ବହୁତ କମ୍ ସାମାନ ଅଛେ। ତ ଲୋଡ୍ ଲୁଡ଼ା ତ ହେଇ ସାରିଲାନ, ଇନୁ ଇଆଡ଼େ ଆମେ ଫେର୍ ବାହାରି ଯିମୁ ଆମର୍ ଖାଲି କରବାର୍ ଜାଗାକେ। ତ ନଜାରା ଏନ୍ତେ ଅଛେ। ଫେର୍ ଏଇଟା ବାହାରି ଗନୁ ଆମେ ଆମର୍ ଆଡ଼କେ, ଏଇଟା ଦେଖିପାରୁଥିବ। ଏଇଟା ଯେନ୍ଟାକି ନୂଆ ରାସ୍ତା ବନିଛେ ଆମର୍ ରିଙ୍ଗ ରୋଡ୍, ଓଭର ବ୍ରିଜ୍ ରାସ୍ତା ଯେନ୍ଟା, ଏଇଟା ଏକା ଏଇଟା ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି ଏଇ ଜାଗାଟା। ବାକି ଭିଡ଼ିଓରେ ବନି ରହ, ଫେର୍ ଦେଖମା କେନ୍ତେ ଖାଲି କର୍ମା ଯେ। ଫାଇନାଲି ଇଟା ପହଞ୍ଚି ଯାଏସି, ଦେଖି ପାରୁଥିବେ। ଏଟା ଖାଲି ଖୁଲା କରା ହଉଛେ, ଏନୁ ଏକା ଖାଲି କରସି। ଖାଲି ହେଲା ବାଦକେ ତାପରେ ମୋର୍ ଷ୍ଟେସନ୍କେ ମୁଇଁ ପହଞ୍ଚି ଯିମି। ତ ଖାଲି ହେଲା ବାଦ ଇଟା ପଲେଇ ଆସେ ମୋର୍ ଷ୍ଟାଣ୍ଡକେ। ଇଟା ଦେଖି ପାରୁଥିବେ, ଗାଡ଼ି ମାନେ ବହୁତଟେ ଲାଗିଛେ। ଆମର୍ ଷ୍ଟାଣ୍ଡର ନଜାରା ଗୁଟେ ଏନ୍ତେ ଅଛେ। ତ ଇହାଦେ ଆଉ କିଛି ଏନ୍ତେ ଭଡ଼ା ଭୁଡ଼ି ନେଇନ, ଘାଏ ବସବାର୍ ପଡ଼ବା। ତ ଦେଖି ପାରୁଥିବେ, ଇଟା ରାତ ବହୁତ ହେଲାନ, ଆଉ ରାତିରେ ଇଟା ଭଡ଼ାଟି ମିଲିଛେ, ଯେନ୍ଟା ଇଟା ଲୋଡ୍ କରୁଛେଁ। ବେଶୀ ଅନ୍ଧାର ବି ହେଇଗଲାନ। ଲୋଡ୍ କରି ସାରିଲା ପରେ ଫାଇନାଲି ଇଟା ଘରକେ ମୁଇଁ ପହଞ୍ଚି ଯାଏସି, ଦେଖି ପାରୁଥିବେ। ତ ଆଜିର ଭିଡ଼ିଓ ଥିଲା ମୋର୍ ଏତ୍କି। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍। ତ ଆମର୍ ଆଡ଼େ ତ ବହୁତ ଥଣ୍ଡା ଲାଗୁଛେ, ଆପଣଙ୍କର ଆଡ଼େ କେତେ ଥଣ୍ଡା ଲାଗୁଛେ ଯେ କମେଣ୍ଟରେ ବତାବେ। बोलो, क्या बोलो? हिंदी में कुछ बोलो। मैं फल जाती हूँ, वहाँ पे खा के आती हूँ। और क्या क्या बोलो? वहाँ पे खाए जाए, वहाँ खेलते हैं। कहाँ कहाँ खेलते हैं? बालू से हम खेलते हैं। बाय कर दे। बाय से घर बना। बाय बाय कर दे। बाय बाय।